ଆଜି ଅଗଷ୍ଟ 16 ତାରିଖ। 17 ହେଲାନ ଆଜି। 17 ହେଲାନ। ଇ ମୋର୍ ସାଙ୍ଗେ ତାମିଲନାଡୁ ଦେଖି ପାରୁଥିବ, ଗୁଟେ ସାଙ୍ଗେ କାମ କରୁଛୁ। ଗୁଟେ ସାଙ୍ଗେ କାମ କରୁଥିଲୁ ଆମେ। ତୋର ବେଷ୍ଟ ଫ୍ରେଣ୍ଡ କେଁ ଏଟା? ମୋର୍ ବେଷ୍ଟ ଫ୍ରେଣ୍ଡ ଏଟା। Best friend. ଗୁଟେ ସାଙ୍ଗେ ପାଠ ପଢୁଥିଲୁ ଆମେ। ମୁଇଁ ପାସ୍ କରିଦେଲି। ଇ ଫେଲ୍ ହେଇଗଲା। ନାଇଁ, ନାଇଁ, ମୁଇଁ ଫେଲ୍ ହେଇଗଲି। ଆଜ୍ଞା ଆମର ପାସ୍ କଲେ। ହଁ। ତାପରେ ଇହାଁ MA କରୁଛନ୍। ଏଣ୍ଟ୍ରାନ୍ସ ଫେଣ୍ଟ୍ରାନ୍ସ ଦେବେ, ମାଷ୍ଟରରେ ଯିବେ ନା ହୋ। ତ ଲାଇକ୍ ମାର, କମେଣ୍ଟ ମାର। ତାର ହ୍ୟାଣ୍ଡସମ୍ ଅଛେ, ଦେଖି ପାରୁଥିବ। ଫେଲ୍ ହେଇଯିବ। ସଲମାନ ଖାନ ବି ଫେଲ୍ ହେଇଯିବ ତାର ସେଇଟା ନା ହୋ। କହ, କାଣା ଗୁଟେ କହ। କାଣା କହେମି? କହ ରେ, କାଣା ଗୁଟେ। କାଣା କହେମି? ସବସ୍କ୍ରାଇବ୍ କର। ମାଛ କେଜି କେତେ? ସବସ୍କ୍ରାଇବ୍। ମାଛ କେଜି? ନାଇଁ। 200 ଟଙ୍କା। ହେଟା ନାଇଁ। 200 ଟଙ୍କା କିଲୋ। ଏଇ, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର ବଲ୍। ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। ନାଇଁ ହେଲା। କମେଣ୍ଟ କର ବଲ୍। କମେଣ୍ଟ କର। ଆଉ ସେୟାର କର ବଲ୍। ସେୟାର କର। ଘଣ୍ଟି ବଜନ କେ ବଟ ବଲ୍। ଘଣ୍ଟି ବଜନ କେ ବଟ। ବଟ ନାଇଁ, ବଜ। ବଜ। ବେଶ, ସାବାସ୍। ଏନ୍ତା କର, okay. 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 Bye. Good bye. Good night. ଏ ଭାଇ।